ହ୍ୟାଲୋ ଫ୍ରେଣ୍ଡସ୍, ଜୁହାର ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଆମର୍ ବାବୁକେ ଜର୍ ଆନିଥିଲା, ସେଥିର୍ଲାଗି ବହୁତ୍ ଦିନ ନାଇଁ ଗୁଧେଇଥାଇ ତାହାକେ। ତ ଆଜିକା ଗୁଧେଇ ନେଉଛେଁ ଦେଖୁନ୍, ମୁଡ଼୍ ମୁଡ଼ା ଛଡ଼େଇ ଛୁଡ଼ା କରି, ସାମ୍ପୁ ଦେଇକରି। ତ ଆଘୁ ଗାଧଲା ବେଲେ ବହୁତ୍ କାନ୍ଦୁଥିଲା, ଛୋଟ୍ ଥିଲା ବେଲେ। ଇହାଦେ ଟିକେ ହୁସିଆର୍ ହେଲାନ, ବଡ଼୍ ହେଲାନ ଯେ ଆଉ ନାଇଁ କାନ୍ଦବାର୍ ନ। ଦେଖିପାରୁଥିବେ ଗାଧୁଛେ ଯେ କେତେ ଭଲ୍ ଲାଗୁଛେ ତାହାକେ। ଲେକିନ୍ ତାହାକେ ଗାଧଲା ବେଲେ ଭଲ୍ ଲାଗ୍ସି, ଲେକିନ୍ ତାର୍ ମୁହୁଁକେ ଛିଇଲେ ଭଲ୍ ନାଇଁ ଲାଗେ। ତ ଦେଖୁନ୍, ମୁଇଁ ଏଇଟା ତାର୍ ମୁଡ଼୍କେ ଛଡ଼େଇ ନଉଛେଁ, ଇହାଦେ ତାହାକେ ସାବୁନ୍ ସୁଗୁନା ଟିକେ ମଖେଇ ଦେମା। ଆଉ ଥଣ୍ଡା ମାସ୍ ହେଲାନ ଯେ ମୁଇଁ ଇହାଦେ 12 ବଜେ ଗୁଧଉଛେଁ ଖରା ଖରାନୁ। କାଁ କରି ବୋଇଲେ ଥଣ୍ଡା ଜହ ଭେଦି ଯାଏସି ଛୁଆମାନଙ୍କୁ, ସେଥିର୍ଲାଗି ବୋଲିକରି ଜଲ୍ଦି କଲା ଗୁଧେଇ ନେସି ମୁଇଁ। ଆଉ ଜହ ବେଲ୍ ବି ନାଇଁ ଗୁଧେଁ। ତ ହେନ୍ତେ ଟିକେ ଟିକେ କରି ଗୁଧେଇ ଗୁଧା ନେସି ତାହାକେ ଭଲ୍ସେ ଆଉ ଜଲ୍ଦି ଜଲ୍ଦି କରି। ତ ଦେଖିପାରୁଥିବେ କେନ୍ତା ସବୁବେଲେ ଖାମି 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 ହେଇଯାଉଛେ। ଟିକେ ବଡ଼୍ ହେଲା କି ସବୁବେଲେ ଖାମି ଖାମି ହଉଛେ, ସେଥିର୍ଲାଗି ଆମେ ତାକେ ବିସ୍କୁଟ୍ ବି ଖୁଆଲୁନ। ତ ମୁଇଁ ଦେଖାମି ବିସ୍କୁଟ୍ ବି କେନ୍ତା ଖାଏସି ଯେ। ତ ଦେଖିପାରୁଥିବେ କେନ୍ତା ମଜା କରୁଛେ ଆଉ ଖେଲୁଛେ ଯେ ବହୁତ୍ ଭଲ୍ ଲାଗୁଛେ ତାହାକେ ଇହାଦେ ଗାଧବାର୍ ଲାଗି। ପଛାଡ଼େ ବି ଟିକେ ଦେଇନେସି। ଦେଖିପାରୁଥିବେ ତାର୍ ମୁଡ଼େ କିନି ମୁଇଁ ଜନସନ୍ ବେବି ସାବୁନ୍ ଦେଇନେଇଥିଲି ଯେ କି ତାର୍ ବାଲ୍ ଝଡ଼ି ଯାଇଥିଲା। ତ ଆପଣମାନେ ଜାନିଥିବେ, ଜନସନ୍ ବେବି ସାବୁନ୍ କେଭେ ନାଇଁ ଦେବେ ଛୁଆକର୍ ମୁଡ଼େ। ଆଘୁ ଛୋଟ୍ ଥିଲା ବେଲେ ମୁଇଁ ଦେଇନେଇଥିଲି ଯେ ତାର୍ ମୁଡ଼ର୍ ବାଲ୍ ଝଡ଼ିଗଲା। ଦେଖୁନ୍ ଇହାଦେ କେନ୍ତା କାନ୍ଦବା ଯେ। ତାହାକେ ମୁହେଁ ଦେଲେ କି ନାଇଁ ବସ୍ସି ଆଉ କାନ୍ଦି ବସ୍ସି। ହେତେ ବି ନାଇଁ କାନ୍ଦବାର୍, ଆଘୁ ଯେନ୍ତା କାନ୍ଦୁଥିଲା ଯେ ଇହାଦେ ଟିକେ କମ୍ କାନ୍ଦୁଛେ, ଦେଖିପାରୁଥିବେ। ଇହାଦେ କାନ୍ଦଲା। କେତେ ଭଲ୍ ଲାଗୁଛେ ତାହାକେ ଦେଖିପାରୁଥିବ। ଆଉ ପାଏନ୍ ଟିକେ ଗରମ୍ କରିନେଇଛେଁ ବୋଇଲେ ତାହାକେ ଥଣ୍ଡା ବି ନାଇଁ ଲାଗ୍ବାର୍, ସେଥିର୍ଲାଗି ବୋଲିକରି ଏନ୍ତା କରି ଗୁଧଉଛେଁ। ତ ଦେଖୁନ୍ ଆଏଜ୍ ଆମର୍ ବାବୁ କେନୁ ବସିଛେ ଯେ ରାଜା ବାଗିର ଗାଧୁଛେ। ଛୋଟ୍ ଅଛେ, ହେଥିର୍ ଲାଗି ବୋଲିକରି ହେନ୍ତା ଗୁଧଉଛେଁ। ଆଉ ଦେଖିପାରୁଥିବେ ଗଞ୍ଜ ଭିତରେ କେନ୍ତା ଖେଲୁଛେ ଯେ। ତ ଗଞ୍ଜେ କେତେ ମଜା କରୁଛେ ଦେଖ। ଉସତ୍ ହଉଛେ ଗାଧବାର୍ ଲାଗି ଆଉ ଡର୍ ନାଇଁ ଲାଗ୍ବାର୍ ଆଉ ନାଇଁ ବି କାନ୍ଦବାର୍।